ତିନିଟା ବୁହାରୀର କଥା କହୁଛେଁ। ତିନିଟା ବୁହାରୀ କେନ୍ତା ଥିସନ୍ ଯେ, ଥରେ ଗୁଟେ ଗାଁନେ ତିନିଟା ଚାଷୀ ଥିସନ୍। ସେ ତିନିଟା ଚାଷୀ ସବୁଦିନ କାମ୍ କରି ଯାଏସନ୍ ଆଉ ଫିରସନ୍। ଫିରଲା ବେଲେ ଦେଖସନ୍ ଯେ ତିନିଟା ବୁହାରୀ, କିଏ କହୁଛେ ମୁଇଁ ରାନ୍ଧବି, ଆଉ ଗୁଟେ କିଏ କହୁଛେ ମୁଇଁ ରାନ୍ଧବି, ଆଉ ଗୁଟେ ମୁଇଁ ରାନ୍ଧବି। ଏନ୍ତା ଭାବିକରି କେନ୍ ବି ନାଇଁ ରାନ୍ଧନ୍। ତ ତିନିଟା ଭାଇ ଡିସାଇଡ୍ କରସନ୍ ଯେ ଗୁଟେ ଦିନ ମଝି ବୁହାରୀ ରାନ୍ଧବା, ଗୁଟେ ଦିନ ସାନଟା, ଆଉ ଗୁଟେ ଦିନ ବଡ଼ଟା, ଏନ୍ତା ପାଲି କରିଦେସନ୍। ତ କାଣା ହେସି, ତିନିଟା ଭାଇ ଯାଏସନ୍ କାମ୍ କରି ଖେତ୍କେ, ତାପରେ ଫିରସନ୍ ଆଉ ମସ୍ତ ଖାନା ଖାଏସନ୍। ଗୁଟେ ଦିନ ସାନଟା, ଗୁଟେ ଦିନ ମଝିଟା, ଗୁଟେ ଦିନ ବଡ଼ ବୁହାରୀ ଏନ୍ତା ରାନ୍ଧିଥିସନ୍। ଗୁଟେ ଦିନ କାଣା ହେସି, ସେ ଘରକେ ଗୁଟେ ବାବା ଗୁଟେ ଆଏସି, ଭିକାରୀ ବାବା ଗୁଟେ ଆଏସି। ତ ସେ ଭିକାରୀ ବାବାକେ ତାର୍ ଦିହିନେ ଘା ମାନେ ହେଇଥିସି ଆଉ ସେ ତେଲ୍ ମାଗି ଆଏସି। ସେ ଟାଇମ୍ ନେ ସାନ ବୁହାରୀ ରାନ୍ଧୁଥିସି। ତ ସାନ ବୁହାରୀ ଗୁଟେ ଗିନା ଗୁଟେ ନେ ତେଲ୍ ଗୁଟେ ଆନସନ୍ ଆଉ ସେ ବାବାକେ ଦେସନ୍। ସେ ବାବା ମସ୍ତ ତେଲ୍ ତୁଲା ଲଗାସି, ଗାଧସି ଆରୁ ଆଉ ଥରେ ଘରକେ ଆଏସି। ମତେ ଖାଇବାର୍ ଲାଗି ଭାତ୍ ଦରକାର କହେସି। ତ ସାନ ବୁହାରୀ ମସ୍ତ ଖାନା ପିନା ଦେସି ସେ ବାବାକେ। ଖାନା ପିନା ଦେଇ ସାରଲା ପରେ ସେ ବାବା କାଣା କରସନ୍, ନିଜର୍ ଦନାକେ ଛେନ୍ ଉପରେ ରଖିଦେସନ୍ ଆଉ ପଲେଇ ଯାଏସନ୍। ସେ ଭଲିଆ ଗୁଟେ ଦିନ ମଝି ବୁହାରୀ ଏନ୍ତା ରାନ୍ଧୁଥିସି, ସେମ୍ ବାବା ଆଏସି, ମତେ ଘା ହେଇଛେ, ତେଲ୍ ଦରକାର ବୋଲସି। ସେ ତେଲ୍ କେ ଫ୍ରି ଏ ବୋଲିକରି ସେ ପଠେଇ ଦେସି। ସେ ମଝି ବୁହାରୀ, ଆମେ ନାଇଁ ଦେଇପାରୁଁ, ତେଲ୍ ଏତ୍କି ମହଙ୍ଗା ଅଛେ, ଆଉ ତମେ ଆଉ କେନ୍କେ ଯାଅ, ଦେଖି ଯାଅ ବୋଲସି। ତାପରେ ଯେତେବେଲେ ବଡ଼ ବୁହାରୀ ରାନ୍ଧୁଥିସି, ସେମ୍ ସେ ବାବା ଆଏସି ଆରୁ ସେ ଭାତ୍ ମାଗସି। ତ ଭାତ୍ ଇ ବଡ଼ ବୁହାରୀ ବି ନାଇଁ ଦିଏ, ଆମର୍ ନେ ଭାତ୍ ଫ୍ରି ନାଇଁ ନା, ଆମକୁ ବି କମାବା ପଡ଼ସି ଭାତର ଲାଗି, ଆଉ ଆମେ ନାଇଁ ଦେଇପାରୁଁ ବୋଲସି, ଆଉ ସେ ବାବାକେ, ଭିକାରୀ ବାବାକେ ପଠେଇ ଦେସି। ତ ସେ ଭିକାରୀ ବାବା ଯାଉ ଯାଉ ଅଭିଶାପ ଦେଇଦେସନ୍ ଯେ ତମେ ଯେତେ ବି ରାନ୍ଧବ, ଯାର୍ ଲାଗି ବି ରାନ୍ଧୁଛ, ସେମାନଙ୍କର୍ ଲାଗି ସେମାନେ ଖାଇ ନାଇଁ ପାରନ୍, ସେମାନେ ନାଇଁ ଖାଇକରି ଭୁକେ ଏକା ରହବେ ବୋଲସନ୍। ଏନ୍ତା ଅଭିଶାପ ଦେଇଦେସନ୍ ସେ ବାବା। ତ ସତ୍ କେ ସତ୍ ସେ ତିନ୍ ଭାଇ ଯେତେବେଲେ ଖେତ୍ରୁ ଫିରସନ୍, ଦେଖସନ୍ ଯେ ଖାନା ନାଇଁ ଥାଏ, ସେ କଢ଼େଇରେ କି ଯେନ୍ ତବଲାରେ କିଛି ଖାନା ନାଇଁ ଥାଏ। ତ ଏମାନକେ ପଚରାସନ୍, ଖାନା କାଏଁ ଯେ ନାଇଁ ନା, ଏଇଟା ଗୁଟେ ଅପସଗୁନ୍ ଏ ବୋଲିକରି ପଚରାସନ୍। ତ ସେ ମଝି ବୁହାରୀ ଆଉ ବଡ଼ ବୁହାରୀ ସାନ ବୁହାରୀକେ ଦୋଷ୍ ଦେଇଦେସନ୍ ଯେ ଇ ନିଶ୍ଚୟ କାଣା ଗୁଟେ କରିଥିବା, ସେ ତାର୍ ଟାଇମ୍ରେ ତ ଖାନା ବଢ଼ିଆ କରି ରହୁଥିଲା, ଆମର୍ ଟାଇମ୍ରେ ଖାନା ନାଇଁ ରହବା ବୋଲିକରି କହେସନ୍। ତ ସାନ ବୁହାରୀ କହେସି, ନାଇଁ, ମୁଇଁ ତ ଏନ୍ତା ତ କିଛି, ମୁଇଁ କିଛି ଲୁକା ଲୁକି ନାଇଁ କରବା କି ମୁଇଁ ଚୁରା ଚୁରି ନାଇଁ କରବା ତମର୍ ଭାତ୍ କେ, ମୁଇଁ କାଏଁ ଯେ ଚୁରେଇ ଯିବି ନିଜର୍ ଘରର୍ଟା, ଏନ୍ତା କହେସି। ତାପରେ କିଛି ଡିସ୍କସନ୍ କଲା ପରେ ସେ ବାବା ଫିର୍ ଆଏସନ୍, ଆଉ ମତେ ତେଲ୍ ଦରକାର ଅଛେ, ମୋର୍ ଦିହି କୁଣ୍ଡେଇ ହଉଛେ, ଏନ୍ତା କହେସନ୍। ତ ସାନ ବୁହାରୀ ଆନସି ଆର୍ ତେଲ୍ ଦେଇଦେସି। ତ ମଝି ବୁହାରୀ ଆରୁ ବଡ଼ ବୁହାରୀ ମନା କରସନ୍, ତେଲ୍ କାଏଁ ଯେ ଦଉଛୁ ବୋଲିକରି। ତ ଏଇ ଜିନିଷ୍କେ ସେ ଭାଇମାନେ ବି ଜାନି ପାରସନ୍, ଆଉ ତମେ ତେଲ୍ ମନା କରିଥିଲ କେଁ, ବାବାକେ ଫିରେଇ ଦେଇଥିଲ କେଁ, ସେନ ଲାଗି ଅପସଗୁନ୍ ହଉଛେ ବୋଲିକରି ମଝି ବୁହାରୀକେ ଆର୍ ବଡ଼ ବୁହାରୀକେ କହେସନ୍। ଆଉ ସାନ ବୁହାରୀର ତାରିଫ କରସନ୍। ଯେତେବେଲେ ସେ ବାବା ତେଲ୍ ଧରିକରି ପଲେଇ ଯାଏସି, ତାପରେ ସେ ଛେନ୍ରେ ଦେଖସି ଯେ ସେ ଖାନା ଯେନ୍ ଅଏଁଠା ଯେନ୍ ପତର୍ ଥିସି, ଯେନ୍ ଦନା, ସେ ଦନାକେ ଦେଖସନ୍ ଯେ ସେନେ ହୀରା ମୋତି ମାନେ ଥିସି। ତାପରେ ଜାଣି ପାରସନ୍ ଯେ ଏଟା ଗୁଟେ ଚମତ୍କାରୀ ବାବା ଥିଲା, ଚମତ୍କାରୀ ବାବା ନାଇଁ ତ ଭଗବାନ ଥିଲା। ଆମେ ସେମନକେ ଘରରୁ ଫିରେଇ ଦେଲୁ, ସେନର୍ ଲାଗି ଅପସଗୁନ୍ ପଡ଼ଲା ବୋଲିକରି। ତ ସେ ସାନ ବୁହାରୀ ଯେତେବେଲେ ତେଲ୍ ଦେଇକରି ପଠେଇ ଦେସି ସେ ବାବାକେ ଗାଧେବା ଲାଗି, ତ ସବୁ ତାଙ୍କର ଯେନ୍ ଖାଦ୍ୟ ଯେନ୍ ଅଛେ, ଯେନ୍ କଢ଼େଇରେ ସବୁ ଭରି ହେଇଯାଏସି। ତାପରେ ଯେତେବେଲେ ବାବା ଫିରି କରି ଆଏସି, ଖାନା ମାଗସି, ତ କେତେ ମସ୍ତ ଖାନା ପିନା ଦେସନ୍ ତାକେ, ଆଉ ସଂସ୍କାରର ସହିତ ତାକେ ପଠାସନ୍।